ଦେଖ, ଏବେ ଏଇଟା ଆମେ ପ୍ରବେଶ କର୍ମା, ଚିଲିକା ଲେକ୍ ଭିତରକେ ଏଣ୍ଟ୍ରି କରୁଛୁ ଆମେ। ଆଗେ ଦେଖୁଛେଁ ଭିଡିଓ, ଚାଲ। ଚିଲିକା ଲେକ୍। ତ ଏ ପାଖେ ମିଲୁଛେ ଖେଳନା ମାନେ, ଗାଡ଼ି ମଟର ପୁତଲି, ଚଷମା ମିଲୁଛେ। ଦେଖମା ଆସଲା ବେଲେ ଚଷମା। ଆଉ ଏଇଟା ବୋଟ୍ ପାଖକେ ଆସିଗନୁ ଆମେ। ତ ଆମେ ବୋଟ୍, ଓ ଦା, ହେ ବୋଟ୍ଟା ବସମା, ଦେଖ, ଦେଖ, ବଡ଼ ବୋଟ୍। ହଏ, ହଏ। ଏଇଟା ଆମରଟା ପରେ ଧୋବଟା। ହେ ହ୍ୱାଇଟ୍ ବୋଟ୍ ଯେନ୍ଟା ଦିଶୁଛେ, ହେଟା ଆମରଟା, ଲକ୍ଜରିୟସ୍ ବାଲା। ଏସି ବାଲା ବୋଟ୍ ହେଟା, ଏସି ବାଲା ଆମରଟା ଫିକ୍ସ କରାହେଇଛେ। ଦେଖ, ଏଇଟା ଏନ୍ତା ଅଛେ। ଖରା ଯେନ୍ତା କରସି, ନାଇଁ କହ, କହ ଦେଇଛି ପୁରା। ଖରାରେ ପୁରା ନାଇଁ କହ, ହାଲତ ବେଣ୍ଡ ହେଇଯିବା। ଫେର୍ ବାଇକ୍ ରାଇଡ୍ ମାରବ ବସି ବସି କରି କେତେ କିଲୋମିଟର। ଚିଲିକା ମନ୍ଦିର ବେଲେ ମନ୍ଦିର ପାଖକେ ଯିମା, ଏଇଟା ଚିଲିକା ଲେକ୍ ହେ। ଦେଖ ଏଇଟା। ଏ ଦାଦା ମାନେ ବି ବଡ଼ ସାଙ୍ଗେ ଭେଟନୁ। 1200 ବୋଲଛ ଯେ ଆମେ, ଆମରଟା ତ ବଡ଼ଟା ହେଟା। ଏ ଧୋବଟା ଯେନ୍ଟା ଦେଇଛେ, ଜଣେକେ 1200 ଏଟା ଆମରଟା। ଭିତରକେ ଯିବା ଲାଗି। ସବୁ ଲୋକ 1200 ଏଟା। ସିକୁ ଦା 1200, ଯୋଗେନ୍ଦ୍ର ଦା ବି 1200 ଦେବେ। ସବେ 1200 ଦେମା। ଆମର ବୋଟ୍ ହେବାର୍ ଲାଗଲା ନା ପରେ ଯାଉଛୁ ଆମେ। ଲା, ଲା, ଲା। ଦେଖ, ଏନ୍ଜୟ କର ଆଉ। ଲାଷ୍ଟ ତକ୍ ଦେଖ, ସବୁ ବ୍ଲଗ୍ ଆସବା ନା। ଛୋଟଟା ଗୋଟେ ଘିନିଥିଲି। ମୋ ଭାଇ ଗାଡ଼ି ଗୋଟେ ଘିନିଦେବ। ଥାର ମୁଇଁ ଯିମି। କେନ୍ଟା? ଏଇଟା ବଡ଼ଟା। ଏଇଟା ହେଇ ଗାଡ଼ି, ହେଇ ଗାଡ଼ି, ହେଇ ଗାଡ଼ି। କାଳିଜାଇ ମୋଟର ଦୁର୍ଗା ମାଲିକା ସଂଘ ରିସେପସନ୍ କାଉଣ୍ଟର। ତ ଏଇଟା ପିନ୍ଧମା ଏଇ ଜ୍ୟାକେଟ୍ ଆଉ ଯିମା। ଏଟା ବୋର୍ଡ ମାର୍ ଲାଗିଛେ। ଜ୍ୟାକେଟ୍ ନେଇକରି ଯାଉଛୁଁ। ଆଗକେ ଯାଉଛୁଁ ଆମେ, ଜ୍ୟାକେଟ୍ ନେଇକରି ପିନ୍ଧମା। ମାଲିକ ବାବା, ଆଜ୍ଞା। ମାଲିକ ସାର୍। ଆମର କେତେ ହେବ? 10 ଜଣ 1000। ପିନ୍ଧ ପରେ ରାଇଡିଂ କରବ ଏଇ ଜ୍ୟାକେଟ୍ରେ। ଜ୍ୟାକେଟ୍ ପିନ୍ଧ ନା, ଏଇ ଜ୍ୟାକେଟ୍ ତ ଦେଖ, ପିନ୍ଧୁଛ। ଦଉଛନ୍ ଜାଗା। ଆମକେ ଜୁନାଟା ଦଉଛ କାଁ ହୋ? ଆମେ ଭିତରକେ ଏଣ୍ଟ୍ରି କରୁଛୁଁ ଏଇଟା, ବୋଟ୍ ଭିତରକେ। ଏଇଟା ଦେଖ, 1300 ଟଙ୍କା। ବାଃ, ପେନ୍ ଝପଲ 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 କରୁଛେ ହୋ। ଦେଖ, ଭିଉ ଏନ୍ତା ଅଛେ। ଦେଖିଲ? ଆମେ ରେଡ଼ି। ଦେଖ, ଏବେ ଆମେ ବସମା ଡଙ୍ଗାରେ। ରେଡ଼ି ହେଇକରି ବସିଗଲୁ। डॉल्फिन दिखाना थोड़ा। हाँ, आप भी आएंगे। सब, सब। ଓଡ଼ିଶା କା ସାରା। ଓକେ, ଓକେ। ଆମେ ସବୁ ଲୋକ ବସଲୁ, କାଳିଜାଇ ପାଖକେ ଯାଉଛୁ ଆମେ। ତ ଚାଲ ଦେଖାମି ଆଗକେ। ରାଇଡ୍ ନେମା। ଇଟା ବି ଯେନ୍ତା ଆମେ ବାଇକ୍ରେ ରାଇଡ୍ ନେସୁଁ, ହେନ୍ତା ଇଟା ବି ଗୁଟେ ରାଇଡ୍ ହେ। डॉल्फिन देखने जा रहे हैं। ଡଲଫିନ୍ ଦେଖବାର୍ ଲାଗି ଆମେ ଯାଉଛୁଁ ଇଟା, ଆଉ ମନ୍ଦିର ଦର୍ଶନ କର୍ମା। ଡଲଫିନ୍ ଦେଖଲା, ଏ ଡଲଫିନ୍ ଦେଖଲା। ଏଇଟା, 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 ଦିଶଲା, ଦିଶଲା। ତ ଦେଖ, ଚିଲିକା ଲେକ୍ ଦେଖ। ଦେଖ, ପେନ୍ ଦେଖ, ପେନ୍। ସମୁଦ୍ର ମଝିରେ ଅଛୁ ଆମେ। ତ କାଳିଜାଇ ମନ୍ଦିରକେ ଯାଉଛୁ ଆମେ, ହେଲା। ତ ଚାଲ ଦେଖାମି ସବୁଆଡ଼େ ଭିଉ। ଆମେ ଅଛୁ ସମୁଦ୍ର ମଝିରେ। କିଏ ଅଛି? କହ। ଆମେ ଅଛୁ। ତ ଦେଖ, ଆମେ ଇଆଡ଼େ ଯାଉଛୁ ଆଜକି, ସମୁଦ୍ର ମଝି ଅଛୁ ଆମେ। ମୁଇଁ ପହଲା ଯାଉଛେଁ କାଳିଜାଇ ମନ୍ଦିର ଲୋକକେ, ତ ମୋର୍ ଟିକେ ଅଲଗା ଫିଲ୍ ଲାଗୁଛେ, ହେଲା। ତ ଦେଖ, ଇଆଡ଼େ ସବେ ବସିଛୁ ଆମେ। ମୁଇଁ ପହଲା ଯାଉଛେଁ, ପହଲା ଏଇଟା। ବାସ୍, ତୁମାର ଲୋକେ। ଓ, ଭିଉଟା ଦେଖ। କାହ୍ନା ଏ ପାଖକେ ଗଲେ ଆର୍ ବସିଛନ୍, ଦେଖ ଏଇଟା। ମୁହଁ ନାଇଁ ଦିଶବାର୍, କଲା କଲା ଦିଶୁଛେ। ଡଲଫିନ୍ ଅଛେ ପରେ ମଝିରେ, ତ ଡଲଫିନ୍ ଦେଖମା। ତ ସେଇଟା ଗୋଟେ ଯାଉଛେ ବୋଟ୍। ତ ଏଟା ଗୋଟେ ଯାଉଛେ ବୋଟ୍ ଦେଖ। ସେମାନେ ବି ଯାଉଛନ୍ 10-12 ଲୋକ୍। ଆମେ ବି ଯାଉଛୁଁ। ଏଇଟା ଧରୁଛ ଡଲଫିନ୍, ଦେଖ, ଏଇଟା, ଏଇଟା, ଏଇଟା। ହଁ, ଧରଲେ ନା ଏଟା, ଏଟା। ଦେଖ, ଫୋକସ୍ କରୁଛେ ହେଲା, ରହ, କ୍ୟାମେରାରେ। ଟିକେ ଟିକେ ଦିଶୁଛେ ହେଲା। ଏଇଟା ଆମର ଘର ଦିଶୁଛେ। ବୋଲେ ଯେନ୍ ଲଗେ ବାଇକ୍ ରହିছে ବାସ୍। 6-7 କିଲୋମିଟର ଆସିକରି ଏଇଟା ପାଖକେ ଆସିଗନୁ। ତ ଦେଖ ଇଆଡ଼େ 6-7 କିଲୋମିଟର ମିନିମମ୍ ଆସିଗନୁ ନା। ବସିଛନ୍, ଆଉ ଆମେ ଏଇନ ଅଛୁ। ଖରା ଧୁମ୍ କରୁଛେ ହୋ, ଖରା ତ ଧୁମ୍ କରୁଛେ। ଖରା ଜୋରଦାର, ଖରା ଯେନ୍ ପାସେ କରୁଛେ। ଆରେ ଜେନେରେଟର କେନ୍ତା ଗର୍ଜୁଛେ ଦେଖ, ସାଉଣ୍ଡ ପୁରା ଖତରନାକ ଗର୍ଜୁଛେ। ଜୟ ମା କାଳୀ ଜୟ। ଆର୍ମି କ୍ୟାମ୍ପ, ସେ ପାଖେ ଆର୍ମି ମାନେ ଅଛନ୍। ଚିଲିକା ଭ୍ଲଗ୍ ଏଟା 2 ନମ୍ବର, ଆଉ ଗୋଟେ ଆସବା।